ଏଟା ଦେଖିକି ତ ଜାଣିପାରୁଥିବେ ଏଟା କାଣା ଯେ ଏଟା ଗଛେ ହେଇଥିଲା ଶାଗ, କଲରା ଶାଗଟେ, ଆଉ ମଞ୍ଜି ପକେଇ ଦେଇଥିଲୁ, ତ ସେଟା ବହୁତ ବଢ଼ିଆ ସେ ଶାଗ ହେଇଥିଲା। ତ ଆଜି ଭାବିଲି ଏଟା ତୁଲି ଆନମୁ ବୋଲିକିରି, ଆଉ ଏଟା ଆଣିକିରି ଏଟା ଭଲସେ ଧୁଇ ଧୁଆ କରି ଏଟା କାଟିଦେଲିନ। ତ ଆସ, କଲରା ଶାଗ ତ ବହୁତ ଆଇଟମ୍ କରି ହେସି, ବାକି ମୁଇଁ କେନ୍ତା କରି ବନାସି, ତ ଆପଣ ତମର ସାଙ୍ଗେ ସେୟାର କରମି। ଚାଲ ଦେଖମା। ଏନେ କରେଇ ନେଇଗଲିନ, କରେଇରେ ତେଲ ପକେଇ ଦେଇଛେ, ଆଉ ଟିକେ ପକେଇଦେମା ଜିରା, ମିର୍ଚା ନେଇଯାଇଛେ। ଜିରା ଆମର ଚଟକି ଗଲାନ, ଏବେ ପକେଇଦେମା ପିଆଜ। ଏଟାକେ ଲାଲ ଲାଲ ଟିକେ ଭାଜମା ଏଟାକେ। କଲରା ଶାଗ ଯିଏ ନାଇଁ ଖାଉଥିବେ, ଏନ୍ତା ଷ୍ଟାଇଲ୍ରେ ଟିକେ କରି ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଯେମାନେ ନାଇଁ ଖାଉଥିବେ ବି ଏଟା ଖାଇବେ, ଆଉ ପିତା ବିଲକୁଲ ବି ନାଇଁ ଲାଗେ, ଆଉ ପିତା ଶାଗ ବି ଦେହ ଲାଗି ବି ବହୁତ ଭଲ୍। ତ ପିଆଜକେ ଟିକେ ଲାଲ ହେଲା ତକ୍ ଭାଜମା। ପିଆଜ ଟିକେ ଲାଲ ହେଇଗଲାନ, ଏବେ ପକେଇଦେମା ଲେସୁନ୍। କଲରା ଶାଗରେ ଲେସୁନ୍ ଦେଲେ ବହୁତ ବଢ଼ିଆ ଲାଗ୍ସି। ଏଇନ ରଖିଦେଇଛେ ଏଇନା ମାଖନ୍ ଆଉ ବାଇଗଣକେ ଦେଇକରି କାଟିକି ଛୋଟ ଛୋଟ ପକେଇ ଦେଇଛେ। ଏଟାକେ ବି ପକେଇଦେମା, ଭଲସେ ଏଟାକେ ସିଝଲା ଲଗେ ଭାଜମା ଏଟାକେ। ଟିକେ ଲୁନ୍ ପକେଇଦେମା ନ, କାଣା ଲାଗି କି ଆମର ମାଖନ୍ ବାଇଗଣଟା ଭଲସେ ସିଝିଯିବା ଟିକେ। ଲୁନ୍ ପକେଇଦେମା, ଏଟାକେ ଟିକେ ଭଲସେ ଢାପିଦେମା। ଦେଖ, ଏବେ ଖୁଲିକିରି ଦେଖିଲି, ଏଟାକେ ମୁଇଁ ମଝି ମଝିରେ ଟିକେ ଘାଣ୍ଟି ଦେଇଥିଲି, ତ ପନିପରିବା ପୁରା ଦବି ଗଲାନ, ଅଲମୋଷ୍ଟ ସିଝି ହେଲାନ। ଏବେ ପକେଇଦେମା, ଏଇନା ମୁଇଁ ନେଇଛେ ବଡ଼ି, କଖାରୁ ବଡ଼ି, ଆଉ ଏଟାକେ ଆଗ ମୁଇଁ ଟିକେ ସିଝି ଦେଇଛେ, ଏଟାକେ ବି ଟିକେ ଭାଜିଦେମା। କଲରା ଶାଗ କିନି ବଡ଼ି ପାତଲଘଣ୍ଟା ଟିକେ ହେଲେ ବହୁତ ଭଲ୍ ଲାଗ୍ସି। ଆଜି ମୁଇଁ ବନଉଛେ ପୁରା ଦେଶୀ ଷ୍ଟାଇଲ୍ରେ, ଗାଁ ମାନକୁ ଯେନ୍ତା ବନାସନ୍। ଆଉ ଏଥିରେ ମୁଇଁ ପକେଇଦେମି ଏବେ ଟମାଟର। ଟମାଟର ଟିକେ ବେଶୀ ଟିକେ ଦେବେ, କାହିଁ ତାର ପିତା ଲାଗ୍ବା। ତ ଟମାଟର ଟିକେ ଦେଲେ ତାର ପିତା ଅଂଶ ଟିକେ କମି ଯାଏସି। ଆଉ ଏଇନ ଟିକେ ଲୁନ୍, ଆଗରୁ ବି ମୁଇଁ ଲୁନ୍ ଦେଇଥିଲି, ଏବେ ଲୁନ୍ ଟିକେ ଦେଲି, କାଁ ଲାଗି କି ଆମର ଟମାଟର ଟିକେ ଜଲ୍ଦି ଟିକେ ସିଝିଯିବା। ଏଟାକେ ଯେନ୍ତା ଟିକେ ଭାଜିକି ରଖମା, ଟିକେ ଟମାଟର ଟିକେ ସିଝି ଯାଉ। ଦେଖ, ଏଇଟା ସିଝିଗଲାନ, ଏବେ ପକେଇଦେମା ଆମେ ଆମର୍ ଶାଗ୍। ଟିକେ ବାଲାନ୍ସ କରବାର୍ ଲାଗି ଟିକେ ଏଥିରେ ଦେଇଦେମା ଚିନି, ଟିକେ ବାଗେଇ ଦେବ। ଆଉ ଏଟାକେ ଭଲସେ ଏଟା ଭାଜିଦେମା, ଓଲଟ ପାଲଟ କରିଦେମା। ଆଉ ଏଟାକେ ବି ଟିକେ ବି ଢାପିଦେମା, ଶାଗ ସିଝବା ତକ୍। ଏ ଦେଖ, ରେଡ଼ି ହେଇଗଲା ଆମର୍ କଲରା ଶାଗ। ଦେଖବାକେ ବି କେତେ ସୁନ୍ଦର ଲାଗୁଛେ, ଆଉ ବିଲକୁଲ ବି ଏଟା ପିତା ନାଇଁ ଲାଗେ। ତ ଚାଲ, ମୁଇଁ ପ୍ଲେଟ୍ରେ ଏଟାକେ ବାହାର କରିକି ବି ଦେଖେଇ ଦଉଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଗ। ଭିଡ଼ିଓଟା କେନ୍ତା ଲାଗଲା କହେବେ, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ବିଲକୁଲ ବି ନାଇଁ ଭୁଲବେ। ଏନ୍ତା ଥରେ ଟ୍ରାଏ କରି ଦେଖୁନ୍ ନା, କେନ୍ତା ବଢ଼ିଆ ଲାଗ୍ବା ଯେ।